କେତେ ଟଙ୍କା ମିଲଲା ଦେଖେଇ ଦେ। କେତେ ଟଙ୍କା ମିଲିଥିବା? ଗେସ୍ କର। ଗେସ୍ କର। ଏଖେନ୍ ମା ଭାତ ଖାଉଛନ୍, 3:30 ବଜିଗଲା। ପଇସା ସବୁ ରଖି ପକାସି, ଯେତେ ସରଗି ରହେସି ଯେ। ଯା ବୋ ଗାଧବୁ ଯେ, ଲାଇନ୍ ପଲେଇ ଯିବା, ମୋଟର କେନ୍ତେ ଚଲାବି? ଉଡ଼େଇ ଦେଲେ ଇଏ ମରିଯିବା। ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆଶା କରୁଛେଁ ସବେ ବଢ଼ିଆରେ ଥିବ। ତ ମୁଇଁ ଏଖେନ୍ ଅଛେଁ ଛତ ଉପରେ, ଦେଖିପାରୁଥିବ ମୁଇଁ ଅଛେଁ ଛତ ଉପରେ। ଆଉ ଆଜିନୁ ଷ୍ଟାର୍ଟ କରୁଛେଁ ମୁଇଁ ଆମର୍ ବ୍ଲଗ୍ ଚ୍ୟାନେଲ୍। ଆଉ ଛତ ଉପରେ କାଁଜେ ଆଇଛେଁ କହେଲେ, ଏଖେନ୍ ଇନେକା ଟିକେ ସୋର ସରାବା କିଛି ନ ଦେଖ, ସୋର ସରାବା କିଛି ନ କେନ୍ସି। ତ ସେଥିର୍ଲାଗି ମୁଇଁ ଛତ ଉପରୁ ହିଁ ଷ୍ଟାର୍ଟ କରିଛେଁ ଆମର୍ ବ୍ଲଗ୍ ଚ୍ୟାନେଲ୍କେ। ଆଉ ଆଗାମୀ ଭିଡ଼ିଓରେ ଆପଣମାନଙ୍କୁ ଦେଖବା ଆମର୍ ଜର୍ଣ୍ଣି, ଆମର୍ କେନ୍ତେ କାଣା କରସୁଁ ସବୁ। ଆଉ ଆମର୍ଟା ଗୁଟେ ଭିଲେଜ୍ ଏ, ତ ସେଥିର୍ଲାଗି ଆମର୍ ଭିଲେଜ୍ ଲାଇଫଷ୍ଟାଇଲ୍ ଦେଖବ ଆଉ ସବୁ ଦେଖବ। ତ ମୋର୍ ଇଣ୍ଟ୍ରୋଡକ୍ସନ୍ ଦେବାର୍କେ ଗଲେ ମୁଇଁ ହଉଛେଁ ଚୂଡ଼ାମଣି ବାଗ, ଯେ କି ଇ ଚ୍ୟାନେଲ୍କେ ବନେଇଛେ। ଆଉ ମୋର୍ ଭାଇ ଅଛେ, ମୋର୍ ମା ଅଛନ୍, ମୋର୍ ବାପା ଅଛନ୍ ଆଉ ମୋର୍ ଝିଅ ଅଛନ୍। ତ ସେମାନେ ବି ଆମର୍ ଭିଡ଼ିଓରେ ଦେଖବାର୍ ଲାଗି ମିଲବେ। ଆଉ ଆମର୍ ନେ ବହୁତ ବତକ୍ ମାନେ ବି ଅଛେ, ବତକ୍ ମାନେ ବି ଦେଖବାର୍ କେ ମିଲବା ତୁମକେ। ଦୁଇଟା ଆମର୍ ପକ୍ଷୀ ମାନେ ବି ଅଛେ ଆଉ କୁକୁଡ଼ା ମାନେ ବି ଅଛେ। ତ ସେ ସବୁ ବି ଆପଣମାନକେ ଆମର୍ ଭିଡ଼ିଓରେ ଦେଖବାର୍ ଲାଗି ମିଲବା। ଆଉ ଆମର୍ କମ୍ ବ୍ୟାକ୍ କହିକରି ଗୁଟେ ଟମି ଗୁଟେ ବି ଅଛେ, ସେ ବି ଆପଣମାନକେ। ତ ଗାଇସ୍, ମୁଇଁ ଯେନ୍ଟା କହୁଥିଲି, ଆମର୍ ଘରେ ଯେନ୍ ପକ୍ଷୀ ଦୁଇଟା ଅଛନ୍, ସେଟା ବି ମୁଇଁ ଦେଖବାର୍ ଲାଗି ଯାଉଛେଁ। ଦେଖିପାରୁଥିବ, ପକ୍ଷୀ ଦୁଇଟା ଅଛନ୍ ପିଞ୍ଜରାରେ। ଇଟା ଦେଖ, ଆମର୍ ପକ୍ଷୀ ଦୁଇଟା ଅଛନ୍। ଇଟାକେ କହେସନ୍ ବଜିଜ୍ ବାର୍ଡ, ଯେନ୍ଟା କି ଆମର୍ ଅଷ୍ଟ୍ରେଲିଆର ଏ, ସେଥିର୍ଲାଗି ଇଟାକେ ଉଡ଼େ ବି ନି ହୁଏ। ଉଡ଼େଇ ଦେଲେ ଇଏ ମରିଯିବା, କାଏଁଥିର୍ ଲାଗି ଇତାର୍ ଖାନା ସେପାରେଟ୍ ଆଏସି। ଇ ଖାନାଟା ଦେଖ, ସେପାରେଟ୍ ଆଏସି ଇ ଖାନାଟା। ତ ସେଥିର୍ଲାଗି ଇଟା ନି ଖାଇଲା ହେଲେ, ଅଲଗାଟା ସେ ଶିକାର କରି ନି ପାରେ କି କିଛି ଖାଇ ନି ପାରେ ଏନ୍ତେ। ତ ଗାଇସ୍, ଏଖେନ୍ ଆମର୍ ଗାଁରେ ଚଲୁଛେ, ଆମର୍ ଏଟା ସରଗି ଉଡ଼ା ଟାଇମ୍ ଚଲୁଛେ। ତ ସେଥିର୍ଲାଗି ମୋର୍ ମା ଆଉ ମୋର୍ ଭାଇ କରା ବି 2-3 ଦିନ୍ ଯାଇଛନ୍, ବେଶୀ ନି ଯାଇ, 2-3-4 ଦିନ୍ ଯାଇଥିବେ। ଆଉ ସେତ୍କିରେ ହିଁ ତାପ୍ନେ ଏତେ ସାରା କରିଛନ୍। ଆଉ ଇଟା ମା ଘରେ ଏଖେନ୍ ଚତରା ଚତରି ସବୁ ଇଟା ସବୁ କରୁଛନ୍। ଇଟା ବହୁତ ଥର୍ ସାଫ୍ କରି ଲାଗ୍ସି, ତିନ୍ ଥର୍ ସାଫ୍ କରି ଲାଗ୍ସି ନା। ତ ସେଥିର୍ଲାଗି ଇଟା ଏଖେନ୍ ଇଟା ଲାଷ୍ଟ ଷ୍ଟେଜ୍ ଯାକେ ପଲେଇ ଆଇଛେ। ଇଟା ସାଫ୍ କରିଦେଲେ ହେଲେ ଆମର୍ ଦାନା ବନିକରା ରେଡି ହେଇଯିବା। ଶଲେ ବତକ ଗୁରା ଭାଗି ଦଉଛନ୍ ସେଦିକେ। ନା କଲେ ବାଉଣ୍ଡ୍ରି ଦେଲା ହେଇଛେ। ଫାଷ୍ଟ ପ୍ରୋସେସ୍‌ରେ ତୁମେ ଏନ୍ତେ ଆନିକେ ଲାଗ୍ସି ଜଙ୍ଗଲରୁ ଯାହା ଯାହା ପଡ଼ିଥିବା। ତାର୍ ପରେ ଇଟାକେ ଟିକେ ବାଡ଼ିଥି ପିଟବ କି ହାତେ ରମଣବ ବେଲେ ଇ ଟାଇପ୍‌ର ଗୁଠଲି ଗୁଠଲି ହେବା। ଗୁଠଲି ଗୁଠଲିକେ ଯେତେ ଆଉ ଏଟାକେ ଯେତେମାନେ ହେ ଗୁଠଲି ଗୁଠଲିରେ ଥିବା, ସେଟାକେ ଖପରଥି ଏଟାକେ ରେତବ ବେଲେ ଇ ପ୍ରକାର ହେବା। ଇଟାର୍ ଭିତରେ ଦେଖ, ଦାନା ମାନେ ବି ଅଛେ, ଆଉ ଆମର୍ ଇ ଗୁରା ବି ଅଛେ। ବେଲେ ଏଟାକେ ଉଡ଼ାବାର୍ ଲାଗି ହେଲେ ଆମର୍ ଯୁଗାଡ଼ ଗୁଟେ କାଣା କରିଛୁଁ, ପଙ୍ଖା ଚଲେଇ ଦେସୁଁ, ଆଉ ଇନୁ ଉପରୁ ଏନ୍ତା କୁଲାଥି ପକେଇ ଦେସୁଁ। ଇ ପଙ୍ଖାରେ କୁଲାଥି ପକେଇଦେଲେ ସବୁ ହେଇଯିସି। ଆଉ ତାରପରେ ସେ ଦାନା ଦାନା ବାହାରି ଯିସି ଇ ପ୍ରକାର। ବେଲେ ଏଟାକେ ମା ଘରେ ଆଉ ଗୁଟେ ଦୁଇଟା ଏନ୍ତା ବଚି ଯାଇସି, ସେଟାକେ ବାହାର କରି ପକାସନ୍ କୁଲାରେ। ଆଉ ଲାଷ୍ଟକେ ଆମର୍ ବାହାରି ଯିସି। ଏନେ ଦେଖେଇ ଦଉଛେଁ ଆମେ ତୁମକୁ, ଏନେ ଦେଖେଇ ଦଉଛେଁ, ଏନ୍ତା ଦାନା ଦାନା ବାହାରି ଯିବା। ଇ ବସ୍ତାଥି କମ୍ ସେ କମ୍ 30 କେଜି କି 28 କେଜି ଥିବା ଇଟା, 28-30 କେଜି ଥିବା। ଆଉ ଇଥି ବି ଏନ୍ତେ 28-30 କେଜି ଥିବା। ଦୁଇ ବସ୍ତା ହେଇଛେ। 2-3 ଦିନକର୍ ଇଏ କି 2 ଦିନର୍ ଏ? 2 ଦିନକର୍ ଏ କି 2 ଦିନର୍ ଏ ବାବୁ? 3 ଦିନ। 3 ଦିନ। ହଁ, ବେଲେ 3 ଦିନରେ ଏଇଟା ଏତ୍କି ହେଇଛେ। ଆଉ ବହୁତ ମେହନତ ଲାଗ୍ସି, ମେହନତର କାମ। ସହଜ୍ ଏନ୍ତେ ନି ହେଇଯାଏ। ଦେଖ, ଏତ୍କି ସାରା ଅଛେ, ଏତ୍କି ଉଡ଼ାବ, ଫିର୍ ଇଏ କରବ, ବହୁତ ଟାଇମ୍ ଲାଗିଯାଏସି। ଏଇଟା ଗୁଟେ ନୂଆ କୁକୁରା ଅଣା ଯାଇଛେ, ତ ସେଥିର୍ଲାଗି ତାକେ ବନ୍ଧା ହେଇକରା ରଖାଯାଇଛେ। ଏଇଟା ଦେଖିପାରୁଥିବ, ବଢ଼ିଆ କୁକୁରାଟା ଅଛେ। ଏଇଟା ଆମର୍ ଭାଇକେ ଗିଫ୍ଟ ମିଲିଛେ ବାଗିରେ। ଗିଫ୍ଟ ମିଲିଛେ ନା ଆଉ? ହେଁ? ତ ଗାଇସ୍, ଏଖେନ୍ ମୋର୍ ମା ଏଇଟା ଇଏ କରୁଛନ୍, ମାନେ ସରଗିର ଏଇଟା ଲାଷ୍ଟ ଷ୍ଟେଜ୍ ତ ବଢ଼ିଆ ହେଲାନ, ଆଉ ଏଇଟା ସବୁ ତାପରେ ପାଛିରି କରି ସବୁ ଇଏ କରିଦେବେ ନା ମା? ଏଟା ଦାଇଲ୍ ପାଛ୍ରି କରି, ଏ ସରଗିକେ ପାଛ୍ରି କରି ଏଟା ଦାଇଲ୍ ଭାତ୍ କରାବା। ଏଖେନ୍ ଏଟା ଖତମ୍, ତାର୍ କାମ୍ ଆଉ ସରଲା। ଏଟା ସରିଗଲା ତାର ପ୍ରୋସେସ୍। ଏଟା ସରିଗଲା? ସରିଗଲା। କଣ୍ଟା ସେ ସରଗି ଆନସୁଁ, ଦଲାସୁଁ, ତାପରେ ଦାଏଲ୍ ଭାତ। ତ ଆଜକା ଆମର୍ ସରଗି ବାଲା ଘିନିକେ ଆଇବେ। ଆଜକା ଆମର୍ କିଏ ଘିନିକେ ଆଇବା କେଁ? ହଁ, ଆଜକା ଆମର୍ ସରଗି ବାଲା ଘିନିକେ ଆଇବେ। ତ ସେଥିର୍ଲାଗି ଏଇଟା କରୁଛ ନା? ହଁ, ଏଇଟା ବିକମା ବେଲେ ହେତେବେଲେ ବି ଆମେ ଦେଖାମା କେତେ ପଇସା ହଉଛି ଆମର୍ ଦୁଇ ବସ୍ତା, ଆଉ ଏଇଟା ଭରୁଛେ କି ନି ଭରବାର୍ ସେଟା ବି ଦେଖାମା। ଏଇଟା ଦେଖ ଦାଏଲ୍, ଏଇଟା ତାର୍ ଦାଏଲ୍ କହେସନ୍, ଏଇ ଯେନ୍ ଦାନା ଆମେ ତାର୍ ହେଇଛେ ଏଇଟା। ତ ଆଜ୍ ଏଇଟା ସରଗି ବାଲା ଆଇବେ, ତାପରେ ଘିନିକିନା ନେବେ। ତ ଦେଖମା କେତେ ଟଙ୍କା ହଉଛି। କାଣା ଯେ, କାଏଁ କି ଜୋ ବି ଯାଇଛେ ତ ସେଥିର୍ଲାଗି ବହୁତ ଏକ୍ସାଇଟେଡ୍ ଅଛେ। ଇ ପଇସା ମୁଇଁ ରଖ୍ସି। ହଁ, ପଇସା ସବୁ ରଖିବୁ ଆସି। ପଇସା ସବୁ ରଖିବୁ ଆସି। ପଇସା ସବୁ ରଖିବୁ ଆସି, ଯେତେ ସରଗି ରହେସି ଯେ। କାଁ କରିକି ମୁଇଁ ଉଡ଼େଇକେ ଯାଉଛେଁ। କାଁ କରିକି? ମୁଇଁ ଉଡ଼େଇକେ ଯାଉଛେଁ। ଓହୋ। ମା ତୁମକେ ପଇସା ଦେସି କି ନି ଦିଏ? ହାଁ? ନି ଦିଏ। ବିଲକୁଲ ନି ଦିଏ। ଦେବାର କଥା। ହଁ, କାଣା କାଣା ଘିନିକିରି ଆନସି ଖାଇବାରଟା। ଆଉ? ଆଉ ସବକେ ଦେସି। ଓ, ଖାଇବାରଟା ଆନସି ଆଉ ସବକେ ଦେସି। ହଁ, ସେ ଖାଇବାରଟା ଆନସି ନା। କୁରକୁରି ଆନବା, 20 ଟଙ୍କା ଦେଇଲାବା। 500 ଟଙ୍କା ବିକବା, 20 ଟଙ୍କା ଖୁଏଇଦେବା। ତ ଆଜ୍ କେତେ ଟଙ୍କା ହଉଛି ଦେଖମା। ଦେଖମା। ଦେଖମା, ଆଜ୍ କେତେ ଟଙ୍କା ହେବା ଯେ ଦେଖମା ନା। ଆଜ୍ କେତେ ଟଙ୍କା ହେବା ବୋଇଲେ ତତେ ଲାଗୁଛେ କହ ତ? ଏଇ ଦୁଇ ବସ୍ତା ହେଇଛେ, ଆଉ ଇଟା ଅଧା ହେଇଛେ, ବୋଇଲେ କେତେ ଟଙ୍କା ହେଇପାରେ କହ? ମାନେ ମୁଇଁ ଭାବୁଥିଲି ହପ୍ତାତେ 2000 ଟଙ୍କା ବିକମା, ଲେକିନ୍ ଦେଖମା। ହେଇଯିବା। ହେବା କି ନି ଯେ ଦେଖମା। ଦେଖମା କେତେ ଟଙ୍କା ହେବା ଯେ। ଏଖେନ୍ କେତେ ରେଟ୍ ଅଛେ କି? ଏଖେନ୍ 23, 24 ହେନ୍ତା ଅଛେ। 23, 24 ଅଛେ ନା? ବେଲେ ମତେ ଲାଗୁଛେ ହେଇଯିବା। ତ ଗାଇସ୍, ମତେ ଲାଗୁଛେ କି 2000 ପାର୍ ନାଇଁ ହୁଏ ବାଗିର୍ ଲାଗୁଛେ, ମାନେ ହେଇଯିବା ବାଗିର୍ ଲାଗୁଛେ। ଆଉ ଜୋକେ ଲାଗୁଛେ 2000 ପାର୍ ହେଇଯିବା ବାଗିର୍ ଲାଗୁଛେ। ତୁମକେ କାଣା ଲାଗୁଛେ, 2000 ପାର୍ ହେବା କି ନାଇଁ ହୁଏ ଯେ କମେଣ୍ଟରେ ବତାବ। ଆଉ ଆମେ 4 ବଜେ ଦେଖାମା କି କେତେ ଟଙ୍କା କାଣା ହଉଛେ ଯେ। ମା, ତୁମକେ କାଣା ଲାଗୁଛେ, 4000 ପାର୍ ହେବା କି ନାଇଁ ହୁଏ? 4000 କହୁଛେଁ, 2000, 2000, 4000 ଥୋଡ଼େ ନା ହେବା ଏତ୍କିଟା। କେତେ ହେବା? 2000 ହେଇଯିବା ଲେଖେ ଲାଗୁଛେ। 2000 ହେଇଯିବା ବୋଇଲେ ଲାଗୁଛେ? 2000 ହେଇଯିବା ବୋଇଲେ ଲାଗୁଛେ ମା ଘରକେ ବି। ତ ଦେଖମା, 4 ବଜେ ଆସୁନ୍ ଆଉ। ଦାଏଲ୍ ବାହାର କରି ପାରଲେ ତ। ହଁ, ଦାଏଲ୍ ବି ବାହାର କରି ପାରବାର୍ ଥା, ନିଲେ ତ ଆମର୍ ଏତେ ଗଦା ଗଦା ହିଁ ଅଛେ, ଗଦା ଗଦା ଇଟା ଅଛେ। ତା ବେଲେ ସେନେ ବି ମଜା ଲାଗ୍ସି କାମ୍ କରଲା ବେଲେ। ସରଗି ଉଢାଲା ବେଲେ। ଲେକିନ୍ ଆଏଲା ବେଲେ ପୁରା ଆମେ ତ ଖୁସି ଖୁସି ଥି ପଲେଇ ଯିସୁଁ, ଆଏବାର୍ ବେଲେ। କାଁ ଗୋ ଗାଧବୁ ଯେ, ଏଇଟା କାଁ କରୁଛୁ? କାଁ କରି ଗାଧବି? ମୁଇଁ ଏତେ ପାଚୁଛି ଯେ ନା। ଯା ବୋ ଗାଧବୁ ଯେ, ଲାଇନ୍ ପଲେଇ ଯିବା, ମୋଟର କେନ୍ତେ ଚଲାବି? ହେଁ, ମୁଇଁ କରିଦେବି ତ କହୁଛେଁ। ଏ ଯୋ, ଯା। 500 ଟଙ୍କା କରି ମାଗବୁ। 500 ଟଙ୍କା ତ ନି ମାଗବି ଯେ, ମୁଇଁ ଏତେ କହିଥିବି। 200 ଟଙ୍କା ଦେବି ଯା। ହେଁ? ତୁଇ ଯା ବେଟା, ଯା। 300 ଟଙ୍କା ଦେବ। ହଁ। ମୋର୍ ପେଣ୍ଟ ପୋଡ଼ିଦେଲା। ଏନ୍ତେ ଧୋକା ଦଉଛେ ଯେ ମୋର୍ ପେଣ୍ଟ ପୁଟା ସବୁ ପୋଡ଼ିଦେଲା ନ। ଆଉ ବାପା ଘର ଲୁଙ୍ଗି ବି ପୋଡ଼ି ଦେଇଛେ। ଏଖେନ୍ ମା ଭାତ ଖାଉଛନ୍, 3:30 ବଜିଗଲା। 3 ବଜିଗଲାନ। ଆଜ୍ ଭଲେ ସେ ଚନା ଆଉ ମୁଢ଼ି ଯୋଡ଼େ ଖାଇଥିଲା ଯେ। ନାଇଁ କି ନି କହ? ସରଗି ବାଲା ଆଏବା କହିକିରା ଏଖେନ୍ ଖାଉଛନ୍। ଆମ କାଏଁ ତୁନ୍ ମା? ଲେଥା। ଏତ୍କିଟା ଆମନ ବତକ ଯେ ପାଞ୍ଚଟା ଅଛେ, ଲେକିନ୍ ଗୁଟେ ସେଥିର୍ ଭିତରୁ ପୁରା ନିସ୍ତିଆ ଆଏ। ସେ ଯେନ୍ ଆଏଲେ ବି ଶୁଇଦେବା ଖାଲି। ତ ଗାଇସ୍, ଏଖେନ୍ ଆମର୍ ସରଗି ବାଲା ପଲେଇ ଯାଇଛେ, ଆଉ ଏଖେନ୍ ଆମର୍ କେତେ କେଜି ହେଲା ଆଉ କେତେ କାଣା ପଇସା ହେଲା ଯେ ଦେଖାମା। ତ କେତେ କେଜି ହେଲା ଯୋ? ତ 125 କେଜି ହେଲା। 125 କେଜି ହେଇଗଲା ବାବା। ବୋଇଲେ କେତେ ଟଙ୍କା ମିଲଲା ଦେଖେଇ ଦେ। କେତେ ଟଙ୍କା ମିଲିଥିବା? ଗେସ୍ କର। ଗେସ୍ କର। ଆମେ ଭାବୁଥିଲୁ 2000 ହେବା, 2000 ନୁ କାହିଁ ଅତକା ହେଇଛେ। ଏନ୍ତେ ଦେଖାବ, ଏନ୍ତେ, ଏନ୍ତେ କରିକିରା। ଏଇଟା ଟିକେ ଲେପୁ ଲେଡୁ ପଇସା ଆଉ 100 ଟଙ୍କା ଦେଇଛେ। ଦେଖେ ଦେ କେତେ ଟଙ୍କା ହେଲା ଯେ ଦେଖା। ଦେଖ। ଦେଖ କେତେ ଟଙ୍କା ହେଲା ଯେ। 1000, 2000, 3120 ଟଙ୍କା ହେଲା। ଏଇଟା ସବୁ ଆମର ମେହନତର ପଇସା। ମାର ମେହନତ। ଲେକିନ୍ ପଇସା ଧରସି। ଏ ମା, ଇ 2000 ଭାବୁଥିଲେ 3000 ହେଇଗଲା ନା? 2000 ନୁ ଅତକା ହେବା ଏକା ଜନା ପଡୁଥିଲା ଯେ। ଇଥିନୁ 3000 ମୋର୍ ଏ। ସେଥିରେ ତ ମୁଇଁ ମାଲିକ କହିଲି। ସେ ସବୁ କରୁଛେ ବେଲେ ହଉଛେ ନା ଗୋ। କି ଖରାପ? ମୁଇଁ ନି କହିତି ବେଲେ କି ଉଡ଼େ ତ ହେତେ ଦିନ ହେତେ ଉଡ଼େ ହଉଥିଲା? ଏଇ ତ ଯୋଉ ମୁଇଁ ଖରାପ କହିଲି ବେ। ଝିଅ ଘରେ ସବୁ ଇଏ କରିଛନ୍, ବେଲା ବୁଲି ସବୁ କାମ କରିଛନ୍। ତାପନେ ଖପର ଗୁଟେ ଧରିକିନା ହେ ଦିନ କଲେ ଖେଲିଆ ସାଙ୍ଗେ ଦଲା। ଭିଡିଓ ବନଉଛ? କିଏ କେନ୍ତା କରିଛନ୍ ସବୁ କରୁଛ। 500 ଟଙ୍କିଆ ନୋଟ୍ ବଦଲବା। ବେଲେ ନେଇକରି ବଦଲେଇ ଦେବା। ଆମେ 500 ଟଙ୍କିଆ ନୋଟ୍ ବଦଲବା। କାଁ ଯେ ବଦଲବା? ଖାଲି ବଦଲଉଛନ୍ ନୋଟ୍ ରେ ଭାଇ। ଆମର ନୁହେଁ, ନୁହେଁ ଯେ, ହେନେ ନୁହେଁ ଲୋ। ହେନେ କୁଚଲା ଥିଲା। ରସିଦ ହବ କେତେରେ ମିଲଲା? ଏବେ ନେଇଯିବେ କଲେ କଲେ ଢିଲି ଢିଲି ଜିନିଷ। ତୁମେ ତାହେଲେ ବାଇନ୍ ଦେଖ। ଝିଅ ଘରକେ କେତେ ଦେବୁ? ସେ ଫିନ୍ ଆସିଯିବ, ପେଡ଼ି ଆଉସିବ। ଝିଅ ଘରକେ କେତେ ଦେବ? 1000। 1000, ତତେ 100। ମତେ 100। ମୁଇଁ ଖାଲି ପିଟି ଲାଗିଛେଁ ବୋ। ଆଉ ମା? ମାରଟା ଅଛି। ମାରଟା ତ ଅଧା, 50%। ତ ଗାଇସ୍, ଏଖେନକା ଆମର୍ ରାତିର୍ ଟାଇମ୍ ହେଇଯାଇଛେ, ଆଉ ଆଜିକା ଆମେ ଚିକେନ୍ ବନେଇଛୁଁ, ଦେଖି ପାରୁଥିବେ। ଦେଶୀ ଚିକେନ୍। ଦେଶୀ ଚିକେନ୍, ଯେନେ କି ଆମର୍ ଘରର୍ ବାଲା। କେଭେ ନି ମାରୁ ଏନ୍ତେ ହି, ଲେକିନ୍ ଆଜକା ଟିକେ କରବାର୍ ଲୋକ୍ ଥିଲେ କହିକିନା ମରେ। କମ୍ ବ୍ୟାକ୍ କେ ଯେନ୍ ବତିରା ଦିଆଯାଇଛେ ଖାନା ଯେ, ଇତା ନା କମ୍ ବ୍ୟାକ୍ ଦେଇ ଲାଗିছিল। ସେ ଆମନୁ ପହଲେ ଯାଇଥିଲା, ଫିର୍ ପଲେଇ ଆଇଲା, ବୋଇଲେ କମ୍ ବ୍ୟାକ୍ ହେଲା କି ନି? ଏଟା କମ୍ ବ୍ୟାକ୍ କେ ଦିଆଯାଇଛେ ଖାନା, କେନ୍ତା ଖାଉଛେ? ଆଜ୍ ପୁରା ଭୁଜି ହେଇଗଲା କହୁଛେ। କମ୍ ବ୍ୟାକ୍ ର ବି ଗୁଟେ କାହାଣୀ ଅଛେ। ଏଟା ଆମର୍ କମ୍ ବ୍ୟାକ୍। ସବୁ ଖାଇସାରି ଦେଲା, ଦେଖିଲୁ, ପୁରା ହାଡ଼ ହୁଡ଼ା ସବୁ ଖାଇଦେଲା ବୋ। ଆଚ୍ଛା ଖାଇଦେସି କସି ମୁଇଁ। ଦେଖ ନା, କେନ୍ତା ଲାଗଲା? ଭଲ୍ ଲାଗୁଛେ। ଏଇନେ ଖଟ୍ ପଟିଆ ଆମେ ଡସେଇ ପକାଲୁ ନ, ଏଇନେ କା। ଏନେ ମୁଇଁ ଶୋଇସି, ଇନେ ମା ଶୋଇସନ୍, ଇନେ ବାବୁ, ଇନେ ବାପା, ଏନେ ଝିଅ। ଆଉ କମ୍ ବ୍ୟାକ୍ ଶୋଇସି, ଯେନେ ପାଲେ ସେନେ।